ହାଏ ଫ୍ରେଣ୍ଡ, ତମକୁ ଜୁହାର, ଜୟ ମା ସମଲେଇ। ତୁମେ ମାନେ କେନ୍ତା ଅଛ? ଆମେ ମାନେ ଭଲ୍ ଅଛୁଁ, ତୁମେ ମାନେ ବି ଭଲ୍ ଥ। ଆଉ ଆମର୍ ଭିଡିଓକେ ଦେଖବ, ଆଉ ଆମକୁ ସପୋର୍ଟ କରବ। ଏଟା ଆଜ୍ ମୁଇଁ 4:30 ବଜେ ଉଠିକରି କାଠି କୁଠା କରି ସାରଲିନ ମୁଇଁ। ବରସ୍ ପୁରା କାଠି କରି ଲାଟ୍ରିନ୍ ଲୁଟ୍ରିନ୍ ଯାଇକରି ଆସଲିନ ମୁଇଁ। ଆଜ୍ ତ ଜାନୁଛ, ଆଜ୍ ତ ବିଶ୍ୱକର୍ମା ପୂଜା ଏ। ଆଜ୍ ତ ଧୁମଧାମ ପୂଜା ହେବା, ଗାଡ଼ି ମଟର, ଦୁକାନ ସମକର ଯାହା ଯାହା ଦୁକାନ ଅଛେ, ଗାଡ଼ି ମଟର ସଭେ ପୂଜା କରବେ, ଘର୍ ପୂଜା କରବେ। ଆଉ ତୁମେ ମାନେ କେନ୍ତା ଆମକୁ ସପୋର୍ଟ କରବ, ଆମର୍ ଭିଡିଓ କେନ୍ତା ଲାଗୁଛେ ଯେ। ମୁଇଁ ତ ପ୍ରୀତିର୍ ମା ଆଉ ମୁଇଁ ଝଗଡ଼ା ହେଇଛୁଁ ଯେ ଭିଡିଓ ତାମାନେ ନାଇଁ ବନାବାର୍, ଭିଡିଓ ନାଇଁ ବନଉ କହୁଛନ୍। କେନ୍ତା କରମୁ ଯେ କିଏ ଜାନେ। ତୁମେ ମାନଙ୍କର ସପୋର୍ଟ ଦରକାର। ତୁମେ କହ, ଭିଡିଓ ବନାମୁ କି ନାଇଁ? ଆଉ ଭିଡିଓ ବନାବାଟା ଆମେ ଛାଡ଼ିଦେମୁ କହୁଛୁଁ। ତାମାନେ କହୁଛନ୍ ଯେ ଆଉ ଭିଡିଓ ନାଇଁ ବନୁ। ଆଉ ଏଥିରେ ଆମେ ଯେନ୍ ଭିଡିଓ ମାନେ ବନଉଥିଲୁ, ଆଉ ଭିଡିଓ ବନାବାଟା ବନ୍ଦ କରିଦେମୁ କହୁଛନ୍। ଆଉ ଆଜ୍ ଉଠିକରି ଚାଲି ଗଲେନ 5 ବଜୁ। ଆଜ୍ ଫାର୍ଷ୍ଟ ଟାଇମ୍ ତାମାନେ ଚାଲି ଯାଇଛନ୍। ଯାଏସିଁ ଚାଲି, ମୁଁ ଟିକେ ପାତଲା ହେମି ବୋଲି ଚାଲି ଯାଇଛନ୍। ଆଉ ମୁଇଁ ଏଟା କାଠି କୁଠା କରି କୁରା କରି ଏଟା ରେଡି ହେଲିନ ଡ୍ୟୁଟି ଯିବାର୍ କେ। ଆଜ୍ ତ ବିଶ୍ୱକର୍ମା ପୂଜା, ଆମର୍ ସେନ ବି ପୂଜା କରମୁ, ଯେନ୍ ବୁତା କରସିନ। ପୂଜା ପୂଜି କରି କରି ମିଠା ମୁଠି ଦେବେ। ଆଉ ତୁମେ ମାନେ ଆମର୍ ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରବ, ଆଉ ତମକୁ କେନ୍ତା ଲାଗ୍ସି ଯେ କମେଣ୍ଟ କରବ, ଭଲ୍ ଲାଗ୍ସି କି ନାଇଁ, ଆଉ ଆମେ ଭିଡିଓ ବନାମୁ କି ନାଇଁ କି ଛାଡ଼ିଦେମୁ ଯେ, ଇଟା ତୁମର୍ ଗୁଟେ କମେଣ୍ଟକେ ମୁଇଁ ରିପ୍ଲାଏ କରବାର୍ ମୁଇଁ ଡାକିଛେଁ କମେଣ୍ଟ। 5:30 ହେଇଗଲାନ। ଏଟା ମୁଇଁ ଡ୍ୟୁଟି ବାହାରଲିନ। ହେଥିର୍ଲାଗି ଦୁଃଖ ଲାଗୁଛେ। ଆଉ ହେଥିର୍ଲାଗି ତ ଭିଡିଓ କାଏଲ୍ ମୁଇଁ 3, 3:30 ବଜେ ଅପଲୋଡ଼ କଲି। କାଏଁ ଯେ ନାଇଁ ବନୋ କହୁଥିଲେ ବେଲେ ଗୁଟେ ଥିଲା, ସେଟା ବନେଇଥିଲି ଆଗନୁ ବେଲେ ହେଟା ଭଏସ୍ ଦେଲେ ଆଉ ଛାଡ଼ିଛେଁ। ଭ୍ୟୁଜ୍ ବି ନାଇଁ ଆଏବାର୍ କହୁଛନ୍ ଆଉ ଭିଡିଓ ନାଇଁ ବନୋ। ଫେସବୁକ୍ ବି ଛାଡ଼ସୁଁ ଆଉ ଆମର୍ ପୁରୁଣା ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ମନୋଜ ନମିତା ବ୍ଲଗ୍ ଚ୍ୟାନେଲ୍, ଆଉ ଇ ସମ୍ବଲପୁରୀ ନମିତା ବ୍ଲଗ୍ ଥି ଖାଲି ବ୍ଲଗ୍ ଛାଡ଼ସୁଁ। ଆଉ ତୁମକୁ କେନ୍ତା ଲାଗୁଛେ ଯେ, ଆମର୍ ଭିଡିଓ ଭଲ୍ ଲାଗୁଛେ କି ନାଇଁ ଲାଗୁଛେ ଯେ, ସିଓର କମେଣ୍ଟ କରବ। ଆଉ ଭିଡିଓ ବନାବାରଟା ଭୁଲବ ନାଇଁ। ନାଇଁ, ଭିଡିଓ ଆମେ କହିଛୁଁ ବନାମୁ କି ନାଇଁ, ହେଟା ଭୁଲବ ନାଇଁ, ସିଓର କମେଣ୍ଟ କରବ। ତୁମର୍ କମେଣ୍ଟର ଆମର ଇନ୍ତଜାର ଅଛେ। ମୁଇଁ ସକାଲୁ କେଭେ ନାଇଁ ବନେ, ଆଏଜ୍ ଉଠଲିନ, ଏଟା ବନଉଛେଁ। ଭିଡିଓ ବି ତ ନାଇଁନ, ବେଲେ କାଣା କହେମି, ଆଉ ଭିଡିଓ ବି ନାଇଁ ବନଉ କହୁଛନ୍ ବେଲେ, ତାମାନେ ଚାଲି ଯାଇଛନ୍, ମୁଇଁ ଗୁଟେ ବନେଇ ଦେସିଁ କହିଲି, ଗୁଟେ ବନେଇ ଦେସିଁ ଆଉ ଏଟା ଡ୍ୟୁଟି ବାହାରମି, କାଁ କାଁଟା ଟିକେ ଖାଏମି, କାଁ କହୁଛନ୍, ବ୍ରସ୍ ମାନେ କରି ସାରିଲେନ। ଆଉ ଯେନ ମୁଇଁ କାମ୍ କରସିଁ, ସେ ଜାଗାଟା ବହୁତ ଗରମ ଜାଗା ଓ ହାର୍ଡ କାମ ଜାଗା ଏ। ଉଚା ଉଚି କାମ ଏ, ସବୁ ରଖବା, ଇନ ସେନ ରଖବାଟା। ଆଉ ତାକତ୍ ନାଇଁ ହେଲେ କି ଟିକେ ନାଇଁ ଖାଏବ ଜାଣା ହେଲେ କାମ କରି ନାଇଁ ପାର। ପୁରା ଭାରି ବେଲେ ଓଜନ କାମ, ବହୁତ ଓଜନ କାମ ଏ। ଆଉ ଯେନ ବି ଛିଆ ହେଇଯିବ, ଗରମ ଜାଗା ଥି କରସନ୍, ଯେନ ବି ଛିଆ ହେଇଯିବ ସେ ଜାଗାଟା ପୁଡ଼ି ଯାଏସି, ପୁଡ଼ି ଯିବା, ହେତେ ଗରମ ଏ। ସିଆଡ଼ୁ ମାଲ ବାହାରୁଛେ, ଆଉ ଇଆଡ଼େ ପିଲାମାନେ ରଖୁଛନ୍, ଆମେ ଚେକ୍ କରି କରି ରଖୁଛୁଁ। ଭିଡିଓ ବି ଦେଖବ, ଭିଡିଓ ତ ବନେଇ ନାଇଁ ଦିଅନ୍ ସେ ଭିତରେ। ଦେଖମା କାଁ ବିଷୟରେ ମୁଇଁ କହୁଛେଁ। ଆଉ ଇନୁ ମୁଇଁ ଯାଏସିଁ ଡ୍ୟୁଟି 13-14 କିଲୋମିଟର, 13-14 କିଲୋମିଟର ଯାଏସିଁ। ଆଉ ଥଣ୍ଡା ତ ଆଜ୍ ଲାଗୁଛେ, ବର୍ଷା ବି ହଉଥିଲା 2 ଦିନ, ଆଜ୍ ଭୁରେ ଭୁରେ ବର୍ଷା ହଉଛେ। ଭୁରେ ଭୁରେ ବର୍ଷା ହଉଛେ, ତ ମୁଇଁ ରେନକୋଟ୍ ତ ସବୁ ରଖି ସାରିଲିନ, ଆଉ ମୁହଁ ମୁହାଁ ବି ସାବୁନ୍ ଥି ଧୁଇ ଧୁଆ ହେଇ ସାରିଲିନ, ଆଉ ଏଟା ବାହାରଲିନ। କାଣା ଟିକେ ଖାଇମି କାଁ କହୁଛେଁ, ଭୋକ୍ ଲାଗଲାନ ଯେ। କାଠି କରିଦେବ ମାତ୍ର ଭୋକ୍ କରସି ପୁରା, ନାଇଁ କହନ। ଆଉ ଯେନ ବି ହାର୍ଡ କାମ କରୁଛୁ ନା, ସେନ ନାଇଁ ଖାଇଲେ କରି ନାଇଁ ପାର। କାଲି ଯଦି ମୁଇଁ ଏନ୍ତା ପୁରା ଖାଲି ପେଟେ, ଟାଇମ୍ ହେଇଯାଇଥିଲା, ଆମକୁ 6ରୁ 2 ବଜେ ଡ୍ୟୁଟି ଏ, ବେଲେ 6 ବଜେ ତକ୍ ପହଞ୍ଚବାର ଅଛି। 6, ହଁ, 6:30 ତକ୍, 6:30 ତକ୍ ବେଲେ ପହଞ୍ଚବାର ଅଛି। କାଲି ଲେଟ୍ ହେଇଗଲା ବେଲେ ଭାଗଲି ପୁରା, ବ୍ରସ୍ କଲି ଆଉ ସ୍ପିଡ୍ ପଲାଲି ମୁଇଁ। ସେନକେ 6:30 ତକ୍ ପହଞ୍ଚିଲି। ପୁରା ନାଇଁ ଖାଇ କାମ୍ କଲା ବେଲେ ପୁରା ନାଇଁ କନ ମୋର୍ ଦେହ ମନ୍ ଥର୍ ଥରି ଯାଉଥିଲା। କାମ୍ କରବ ବୋଇଲେ ତ ଖାଲି ପେଟେ କେନ୍ତା ଲାଗ୍ବା, ଥର୍ ଥରି ଯାଉଥିଲା। ବୋଇଲେ ଆଏଜ୍ ଟିକେ ଖାଇମି ଆଉ ଭୋକ୍ ଟିକେ ଲାଗୁଛେ। ବରସ୍ କରିଦଉଛେଁ ବୋଇଲେ ଟିକେ ଭୋକ୍ ଲାଗ୍ଲା ବୋଇଲେ ଜାଣା ହେଲେ ଫଲ୍ ମୂଲ୍ ଟିକେ ହେଲେ ଖାଇଦେମି, ହେଲେ ପାରୁଟି ମାନେ କାଣା ଟିକେ ଖାଇଦେମି ଆଉ ଡ୍ୟୁଟି ବାହାରମି। ଆଉ ତୁମର୍ ରିପ୍ଲାଏ ଦରକାର୍ ଆମକୁ। ଆଏଜ୍ ସକାଲୁ ମୁଇଁ 9 ବଜେ ଇଟା ଅପଲୋଡ଼ କରମି। ବିଶ୍ୱକର୍ମା ପୂଜା, ଜୟ ବିଶ୍ୱକର୍ମା ବାବା। ଆମକୁ ସପୋର୍ଟ କରବ ତୁମେମାନେ। ତମକର୍ ପ୍ୟାର୍ ଦରକାର୍, ସପୋର୍ଟ ଦରକାର୍, ସବୁ କିଛି ଦରକାର୍। ନିନି ମାନେ ଶୁଇଛନ୍, ତମକୁ ଦେଖାଉଛେଁ ଆର। ଦେଖ, ଏଟା ଛୋଟ୍ ନିନି ଆଉ ବଡ଼୍ ନିନି ଶୁଇଛନ୍। କେନ୍ତା ଛଟପଟ। ଛୋଟ ନିନି, କାଁ କରୁଛୁ ବେଟା? ମଶାରୀ ଭିତରେ ଅଛନ୍। ମଶାରୀ ଟାନବାର୍ କଥା ଶୁଇଲା ବେଲେ। ଏଟା ମୁଇଁ ବାହାରଲିନ, ଫିର୍ ତୁମର୍ ନୁହେଁ ଆସ ଚାଲି କରି ଜଲ୍ଦି ଆଇତେ ବେଲେ ମୁଇଁ ଡ୍ୟୁଟି ଯାଏତେ ବୋଲି ଭାବୁଛେଁ। ଟାକିଛେଁ ଯେ ନୁହେଁ ଆସ। ଫୋନ୍ କରି ଦେଖ୍ମି କେତେବେଲେ ଆଇବେ ଯେ। ଆସ୍ବି ଆଉ ଯିମି, ଛୁଆମାନଙ୍କୁ ଶୁଇଛନ୍ ନା, ସେମାନେ କାଣା ଜାନବେ? ହେଥିର୍ଲାଗି ନୁହେଁ ଯାଏ। ମୁଇଁ କାଁ କାଁଟା ଖାଇବାର୍ ତ ଖାଇଯିବା, ତାକର୍ ଆସିଯିବେ। ଆଉ ବିଶ୍ୱକର୍ମା ପୂଜା କରବାର୍ ଲାଗି ମୁଇଁ କାଁ କାଁଟା ଆନିଛେଁ ଟିକେ ଦେଖେଇ ଦଉଛେଁ ତମକୁ। ଛୋଟ୍ ନିନି ଉସୁସ୍ ପୁସୁସ୍ ଉଟୁସ୍ ପୁଟୁସ୍ ହଉଛେ ନ। ଉଠୁଛୁ ବେଟା? ଏ ଦୁହିଟା ବି ଚାଲି ଯିମୁ ମୁଇଁ। ଆଉ ତାର୍ ଗାଡ଼ି ଅଛେ ନା, ସେଟା ପୂଜା କରମି କହୁଥିଲା। ଯୁଡ଼େ ମାଲା ଆନିଛେଁ, ଆଉ ଗୁଟେ ଆନଲେ ହେଲା। ଦେଖ କେନ୍ତା ଶୁଇଛନ୍। ଆଉ ଆଇଲେ ବହୁତ୍ କାମ୍ ଅଛେ ମୋର୍। 2 ବଜବା ବେଲେ ଆସୁ ଆସୁ 3 ବଜିଯିବା। 3 ବଜବା ପରେ ଆଏମି, ଗାଧମି, ଗାଡ଼ି ମଟର୍ ଧୁଇମି, ଫେର୍ ପୂଜା କରମି, ଫେର୍ ଖାଏମି। ଆଏ 3, 4 ବଜବା ଉପରେ ଲାଗ୍ବା। ଆଉ ଆମର୍ ଭିଡିଓ କେନ୍ କେନ୍ ଦେଖୁଛନ୍ ଯେ କମେଣ୍ଟ କରବ। ଫୋନ୍ କର୍ମା ଏଛେନ୍, ଆଉଛନ୍ କେନ୍ତା ଯେ। ଫେର୍ ବର୍ଷା ହେଲାନ ଭୁରେ ଭୁରେ। ଯାଏସିଁ, ରେନକୋଟ୍ ମାନେ ତ ଭରି ଦେଇଛେଁ। କାଁ କାଁଟା ଖୁଆ ପିଆ କର୍ମି ଟିକେ। ଆଉ ଇଟା ମାନେ ଦେଖୁଛ, ଇଟା ପ୍ରୀତିର୍ ମା, ପ୍ରୀତି, ମୁଇଁ। ବହୁତ୍ ଦିନର୍ ଫଟୋ ଏଇଟା। ଏଟା ଯେତେବେଲେ ଆମର୍ ଛୋଟ୍ ନିନି, ତନ୍ବି ନିନି ନାଇଁ ହେଇଥାଇ, ହେତେବେଲର୍ ଫଟୋ ଏଇଟା। ଦେଖାଉଛେଁ ତମକୁ ର ଭଲସେ। ଦେଖ, ମୁଇଁ କେନ୍ତା ଦିଶୁଥିଲି ଆଘୁ, ଏଛେନ୍ କେନ୍ତା ଦିଶୁଛେଁ ଦେଖ। ଆଉ ଛୋଟ୍ ନିନିର୍ ଫଟୋ ଗୁଟେ ନାଇନ, ଏଟା ପ୍ରୀତି ଲେଖା ହେଇଛେ ବି ଦେଖ। ସେ କହୁଛେ ଏଟା ମୁଇଁ ଏ କହେସି, ଛୋଟ୍ ନିନି ଆମର୍। ଆଉ ଏଟା ଛୋଟ୍ ନିନି ଏ କହେସି, ଏଟା ଦିଦି ଏ କହେସି। ଆଉ ଆଜିର୍ ବ୍ଲଗ୍ ଛୁଟିଆ ବ୍ଲଗ୍ ଥିଲା। ଆଉ ଏଥିରେ କମେଣ୍ଟ କରି କରି ଜଣାବ କେନ୍ତା ଲାଗଲା ଆମର୍ ଭିଡିଓ। ଆଉ ଏଟା ମୁଇଁ ଏକଲା ବନେଇଛେଁ, ଆଉ ଏଟା ସକାଲୁ ସକାଲୁ ଆଜ୍ ମର୍ଣ୍ଣିଂ ବ୍ଲଗ୍ ହେଇଗଲା। କାଣା କେନ୍ତା କରସିଁ, କାଣା କରସିଁ, ବାହାରମି, 14 କିଲୋମିଟର ଡ୍ୟୁଟି ଯିମି, ରେଡି ହେଲେନ କାଣା କାଣା ଖାଇମି ଆଉ ଫୋନ୍ କରମି ଆଉ ଯିମି। ଆଉ ଆମକୁ ସପୋର୍ଟ କରବା। Bye bye.